ସବୁ ସେଲ୍ ପ୍ରାଇସ୍ ଲାଗିଛେ, ଯେତେ ଜଲଦି ହଉଛେ ଘିନି ନଉନ୍। ବ୍ଲାଉଜ ପିସ୍ ଗୁଟେ 100 ଟଙ୍କାରେ ଯଦି ବି ଦେଇକରି ଘିନି ନେଲେ ବି କି ନାଇଁ, ହଁ। ପୁରା 3500 ର ଶାଢୀ ପିନ୍ଧଲା ଲେଖାନ୍ ଲାଗ୍ବା। ଷ୍ଟାର ସପ୍ଟା ନୂଆଖାଇ ସ୍ପେଶାଲ ଦେଖ। ପୁରା ଅଲ୍ ଇଣ୍ଡିଆ ଡେଲିଭର ହେସି। ଡିଜାଇନ ବି ପୁରା ଗର୍ଜିୟସ ଡିଜାଇନ ଅଛି। ଓ, ଏଇଟା ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ। କମ୍ବିନେସନ ଟା ଇତାର ବହୁତ ବଢିଆ ଅଛି। ଧଡ଼ି କଲର ଟା ଆପଣ ବଡି ରେ ଦେଖିଥିବେ, ଲେକିନ ଏଇଟା ଫାର୍ଷ୍ଟ ଏନ୍ତା ଶାଢୀ ଅଛି ଧଡ଼ି ରେ ବନା ହେଇଛି। ଧଡ଼ି ବି ଚଉଡ଼ା ଧଡ଼ି ଅଛି। ଏଇଟା ସେ 9-10 ହଜାର ର ଶାଢୀ ମିତାର ଲାଗୁଛେ। ଏ ଦେଖୁନ୍, ଏଇଟା ଗୁଟେ ଟିକଲି ସପ୍ଟା, ଇତାର ତ ଡିମାଣ୍ଡ ସବୁବେଲେ ଥିସି। ପୁରା କପଡ଼ା କ୍ୱାଲିଟି ବେଷ୍ଟ ଅଛି ଇତାର। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ବୁଢ଼ୀମା ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ପ୍ରତୀକ ମେହେର, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ଆମର୍ ସପ୍ ର ନାଁ ବୁଢ଼ୀମା ହ୍ୟାଣ୍ଡଲୁମ୍। ଆଉ ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା? ଆଜି ଫେର୍ ନୂଆଖାଇ ସ୍ପେଶାଲି ଦେଖମା, ପୁରା ନୂଆ ନୂଆ ଡିଜାଇନ ରେ ଆସିଛେ। ଯେନ୍ତା ସେଲ୍ ଚାଲିଥିଲା, ସେଲ୍ ହିଁ ଅଛେ। ହଁ। ଆଉ ଲୋ ପ୍ରାଇସ୍ ରୁ ନେଇକରି ହାଇ ପ୍ରାଇସ୍ ତକ୍ ସବୁ ଦେଖମା, ନାଇଁ? ସବୁ, ହଁ। ହଁ। ପୁରା ବେଷ୍ଟ କ୍ୱାଲିଟି, ୟୁନିକ୍ ଡିଜାଇନ ମାନେ ଦେଖମା। ଷ୍ଟାର ସପ୍ଟା ବି ଆସିଛେ। ହଁ। ଭିଡିଓ ରେ ଦେଖବେ, ନୂଆଖାଇ ସ୍ପେଶାଲ ଷ୍ଟାର ସପ୍ଟା ମାନେ ଆସିଛେ। ହଁ, ହଁ। ଆଉ ଅନଲାଇନ ଯେନ୍ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍, ଡରବାର୍ ବି କିଛି ନାଇନ। ପୁରା ଫୁଲ୍ ସେଫ୍ଟି ରେ ଯିବା। ହଁ, ହଁ। ପେମେଣ୍ଟଟା କରିଦେବେ, ସ୍କ୍ରିନଶଟ ପଠାବେ, ହ୍ୱାଟ୍ସଆପ୍ ନମ୍ବର ଶୋ ହଉଛେ। ଷ୍ଟକ୍ ଥିଲେ କହିଦେମୁ, ଫୁଲ୍ ପେମେଣ୍ଟଟା କରବେ। ଆମର୍ ରିସ୍କ ରେ ଯିବା, କିଛି ବି ଡରବାର୍ ନାଇନ। ହଁ। ପୁରା ଇନ୍ସୁରାନ୍ସ ଅଛି ଶାଢ଼ୀର। ହଁ। ପୁରା ସେଫ୍ଟି ରେ ଯିବା। ଏ ଦେଖୁନ୍, ସବୁଦିନ ଏଇଟା ଆମର୍ ପାର୍ସଲ ମାନେ ଏନ୍ତା ଯାଉଥିସି। ଅଲ୍ ଇଣ୍ଡିଆ ଡେଲିଭର ହେସି। ପୁରା ଫୁଲ୍ ସେଫ୍ଟି ରେ ଯିବା, ଇନ୍ସୁରାନ୍ସ ରେ ଯିବା ଶାଢ଼ୀ। ପୁରା ଆମର୍ ରିସ୍କ ରେ, ଖାଲି ପେମେଣ୍ଟଟା କରବେ, ଫୁଲ୍ ପେମେଣ୍ଟଟା। ହେଲା, ପୁରା ଅଲ୍ ଇଣ୍ଡିଆ ଡେଲିଭର ହେସି। ପୁରା ଫୁଲ୍ ସେଫ୍ଟି ରେ ଯିବା, ଇନ୍ସୁରାନ୍ସ ରେ ଯିବା ଶାଢ଼ୀ। ପୁରା ଆମର୍ ରିସ୍କ ରେ, ଖାଲି ପେମେଣ୍ଟଟା କରବେ, ଫୁଲ୍ ପେମେଣ୍ଟଟା। ହେଲା। ଆଉ ଡେଲିଭରି ଚାର୍ଜ ଟା କେତେ କାଣା ରହୁଛେ? 3000 ଭିତରେ ନେଲେ, ହଁ, 80 ଟଙ୍କା ଲାଗୁଛେ। ହଁ। ଆଉ 3000 ଉପରେ ନେଲେ ଫ୍ରି ଏ ଶିପିଂ ଚାର୍ଜ ଟା। ଶିପିଂ ଚାର୍ଜ ଟା ଫ୍ରି? ଫ୍ରି ଏ। ଗାଁ କେ ଯେନ୍ ମାନେ ଆସୁଛନ୍, ମତେ କଲ୍ କରି କରି ଆସୁନ୍, ଗାଁ କେ ପହଞ୍ଚିଲେ ବି କଲ୍ କରୁନ୍, ଯେନୁ ବି ମୁଇଁ ନେଇଯିମି। ଆମର୍ ମାନେ ଦୁକାନଟା ଆମର୍ ଘରେ ସେଲ୍ କରସୁଁ ଆମେ। ଆମର୍ ଘରଟା ଭିତରେ ଅଛି। ତ କଲ୍ କରି କରି ଆସୁନ୍, ହଁ। ମୁଇଁ ଆପଣଙ୍କୁ ଡାଇରେକ୍ଟ ନେଇଯିମି। ଆଜି 2000 ନୁ ନେଇକରି 9500 ଯାକ ଦେଖମା। 2000 ରୁ ନେଇକରି 9500 ତକ ଦେଖମା। ହଁ। ଦେଖୁନ୍, ଏ ଦେଖୁନ୍, ଏଇଟା ଫାର୍ଷ୍ଟ କଲେକ୍ସନ ଆସିଗଲା ଆମର୍। ଇନୁ ଖାଲି ବ୍ଲାଉଜ ପିସ୍ ଟିକେ ନାଇନ ବୋଲିକରି, ହଁ। ଖାଲି 2000 ଟଙ୍କା। ପୁରା 120 ନମ୍ବର ସୂତା କାମ। ଏଇଟା? ହଁ। ଥାନ ଶାଢ଼ୀରେ ଦେଖୁନ୍, କେତେ ସୁନ୍ଦର ଡିଜାଇନ ଟି ଯେ। ଆଉ ଇତାର ହାଫ ହାଫ ଫୁଲ୍ ବଡିଟା ଦେଖିଦଉନ୍। ଏଇଟା ହାଫ ହାଫ ରେ ଅଛି। ହଁ। 2000 ଟଙ୍କାରେ ଏଇଟା। ଖାଲି 2000 ଟଙ୍କା ପଡବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଆଜି ତ ଲୋ ରେଞ୍ଜ ରୁ ନେଇକରି ହାଇ ରେଞ୍ଜ ତକ। ଏଇଟା ଖାଲି 2100 ଟଙ୍କା ପଡବା। ଏଇଟା 2100 ଟଙ୍କା? 2100 ଟଙ୍କା ଖାଲି। ଦେଖୁନ୍, 2100 ଟଙ୍କାରେ। ଏଇଟା ସେ ପେରେ ପେରେ ଡିଜାଇନ ପେରେ ପେରେ ଟାଇପ ରେ ଅଛି। ପୁରା ବେଷ୍ଟ କ୍ୱାଲିଟି ଅଛି। ହଁ। ଶାଢ଼ୀର ପୁରା ଲମ୍ବା ଚଉଡ଼ା 12 ହାତ ଆସବା। ପୁରା ଲମ୍ବା ଚଉଡ଼ା ଶାଢ଼ୀ ହିଁ ଆଜି ଦେଖମା। ହଁ, ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ହଉଛେ, ଏଇଟା ବି ରେଡ କଲର ଆଉ ଲାଇଟ କଲର କମ୍ବିନେସନ ରେ। ହଁ। ଏଇ କଲର କମ୍ବିନେସନ ତ ବହୁତ ବଢିଆ ଲାଗ୍ସି ପୁରା। ଏଇଟା ମାତ୍ର 2300 ଟଙ୍କା ପଡବା ଦେଖୁନ୍। 2300 ଟଙ୍କାରେ? ହଁ। ଦେଖୁନ୍, 2300 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛେ। ଫିଲହାଲ ତ ଆମର ନୁ 700 ଟଙ୍କା ନୁ ବି ସମ୍ବଲପୁରୀ ଶାଢ଼ୀ ଅଛେ, ଲେକିନ ଆଗରର ଭିଡିଓ ଦି ଦେଖି ଦେଇଛୁ, ଇ ଭିଡିଓ ରେ 2000 ଟଙ୍କା ନୁ ଷ୍ଟାର୍ଟ କରିଛୁ। ଏଇଟା ନୂଆଖାଇ ସ୍ପେଶାଲ। ନୂଆଖାଇ ସ୍ପେଶାଲ ଲାଗି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଦେଖୁନ୍, ଏଇଟା ବି ରେଡ କଲର, ଲାଇଟ କଲର। ଇ କଲର କମ୍ବିନେସନ ତ ଆଜିକାଲି ବହୁତ ଚାଲୁଛି ଦେଖୁନ୍। ଆଉ ପିନ୍ଧଲେ ବି ତ ବହୁତ ବଢିଆ ଲାଗ୍ସି ଏଇଟା। ଦେଖୁନ୍। ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍, ସେ ପଟ୍ଟି ଡିଜାଇନ ଉପରେ ଅଛି। ପଟ୍ଟି ଡିଜାଇନ ରେ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା କାଣା ରହେବା? 2500 ପଡବା ଏଇଟା। 2500 ଟଙ୍କାରେ? 2500 ଖାଲି। ଏଇଟା ଗୋଟେ ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛି। ମେରୁନ୍ ଆଉ ଲାଇଟ କଲର ରେ ଅଛି। ଆଉ ଏଇଟା ମଝିରେ ଛୋଟ ଛୋଟ ବାନ୍ଧ ସପ୍ଟା ଦେଇଛି ନାଇଁ କି? ହଁ, ଦେଖୁନ୍, ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ୍ ବଡିଟା ଟିକେ ଦେଖିଦେମା। ଏଇଟା 2600 ଟଙ୍କା ଖାଲି ପଡବା। 2600 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଇନୁ ବ୍ଲାଉଜ ପିସ୍ ଟିକେ ଟିକେ ହେଇଗଲା 3500 ଉପରେ ହେବା ଏଇ ଶାଢ଼ୀ ମାନେ। ଦେଖୁନ୍, କଲର କମ୍ବିନେସନ ଖାଲି। 3D pattern ରେ। ଏଇଟା ପୁରା ସେ ହାଇ ପ୍ରାଇସ୍ ର ଶାଢ଼ୀ। ହାଇ ପ୍ରାଇସ୍ ର ଶାଢ଼ୀ ଲେଖାନ୍ ଲାଗୁଛେ ପୁରା। ଏଇଟା ହଉଛି ଫୁଲ୍ ବଡିଟା, ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସ୍ ଟା କାଣା ରହୁଛି? ଖାଲି 2600 ଟଙ୍କା ପଡବା। 2600 ଟଙ୍କାରେ? ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ଗୋଟେ ସପ୍ଟା ଡିଜାଇନ ଏଥି ବି ଆସି ଯାଉଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ୍ ବଡିଟା ତାର ଦେଖିଦେମା ଦେଖୁନ୍। ଏଇଟା ହଉଛି ଫୁଲ୍ ବଡିଟା। ଆଉ ତାର ପ୍ରାଇସ୍ ଟା? ଏଇଟା ବି 2600 ଟଙ୍କା ଖାଲି ପଡବା। ଏଇଟା ବି 2600? 2600 ଖାଲି। ଏଇଟା ପୁରା ଖାଲି ବ୍ଲାଉଜ ପିସ୍ ନାନ ବୋଲିକରି କମ ରେଟ୍ ହେ। ଏନୁ ବ୍ଲାଉଜ ପିସ୍ ଗୁଟେ 100 ଟଙ୍କାରେ ଯଦି ବି ଦେଇକରି ଘିନି ନେଲେ ବି କି ନାଇଁ, ହଁ। ପୁରା 3500 ର ଶାଢ଼ୀ ପିନ୍ଧଲା ଲେଖାନ୍ ଲାଗ୍ବା। ହେନ୍ତା କ୍ୱାଲିଟି ରେ ଅଛେ, 3500, 4000 ର ଶାଢ଼ୀ ପିନ୍ଧଲା ଲେଖାନ୍। ଆଉ ଏଇଟା ଯେ ବ୍ଲାଉଜ ପିସ୍ ନେମି କହବା ମିଲିଯିବା ନାଇଁ କେ? ଫିଲହାଲ ତ ଆମର ସେ ନାଇଁ ନ, ହଁ, ହଁ। ବାହାରୁ ବି ନେଇ ପାରୋ। ରାମା ଗ୍ରୀନ ରେ ବ୍ଲୁ ଧଡ଼ି। ଏଇଟା ରାମା ଗ୍ରୀନ ରେ ବ୍ଲୁ କଲର ର ଧଡ଼ି ଅଛି ଦେଖୁନ୍। ଆଉ ଏଇଟା ଆଞ୍ଚଲଟା ତାର। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 2600 ପଡବା ଏଇଟା। 2600। ମା ପେପର ଧଡ଼ି ଲାଗି କେତେ ଲୋକ କହିଥିଲେ। ଏ ଦେଖୁନ୍, 120 ନମ୍ବର ସୂତା କାମ ହେଇଛେ। ଦେଖୁନ୍, ଏଇଟା 120 ନମ୍ବର ସୂତା କାମ ହେଇଛେ। ଆଉ ଏଇଟା ହଉଛେ ଫୁଲ୍ ବଡିଟା ଦେଖିଦଉନ୍, ସପ୍ଟା ଡିଜାଇନ ଉପରେ ଅଛେ। ଆଉ ତାର ପ୍ରାଇସ୍ ଟା? ଆଁଚଲଟା ଦେଖିଦଉନ୍। ୱିଥ୍ ବ୍ଲାଉଜ ପିସ୍ ପାଇଯିବେ। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ପାଇଯିବେ। 120 ନମ୍ବର ସୂତା କାମ ହେଇଛେ, ମାତ୍ର 2500 ଟଙ୍କା। 2500 ଟଙ୍କାରେ ଏଇଟା ଆସି ଯାଉଛି। ଯାହାକେ ବି ଯେନ୍ଟା ଦରକାର ଅଛି, ଜଲଦି ଜଲଦି ବୁକିଂ କରୁନ୍। ପେପର ଧଡ଼ି। ଏଇଟା ଗୋଟେ ପେପର ବର୍ଡର ରେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଦେଖୁନ୍, ଏଇଟା ବି ପେପର ଧଡ଼ିରେ ଅଛେ, ପୁରା 120 ନମ୍ବର ସୂତା କାମ ହେଇଛେ। ଏଇଟା ଆଁଚଲଟା। ହଁ। ଆଉ ଏଇଟା ହଉଛି ଫୁଲ ବଡି ୱାର୍କଟା। ଆଉ ତାର ପ୍ରାଇସ୍ ଟା? ଇନୁ ବି ବ୍ଲାଉଜ ପିସ୍ ପାଇଯିବେ। ଏଥିରେ ବି ବ୍ଲାଉଜ ପିସ୍। 2800 ଟଙ୍କା ଖାଲି ପଡବା। 2800 ଟଙ୍କାରେ। 2800 ଟଙ୍କା ଖାଲି। ବହୁତ ଲୋକ ତ କହୁଥିଲେ 3000 ଉପରେ ହେଲେ କି ବ୍ଲାଉଜ ପିସ୍ ମିଲୁଛି କେଁ ବୋଲି। ଏଇଟା ଦେଖୁନ୍, 2800 ଟଙ୍କାରେ ବ୍ଲାଉଜ ପିସ୍ ମିଲି ଯାଉଛି। ଏ ଦେଖୁନ୍, ତାର କଲର ଅପସନ ଟେ ବି ପାଇ ଯାଉଛନ୍। ଏଇଟା ବ୍ଲୁ କଲର ରେ। ବ୍ଲୁ କଲର ରେ। ସେଟା ଥିଲା ପିଙ୍କ କଲର ରେ, ଏଇଟା ଅଛି ବ୍ଲୁ କଲର ରେ ଅଛି। ଏଇଟା ବି 2800। 2800। ତାପରେ ଦେଖୁନ୍, କଫି କଲର ଗୋଟେ ପେପର ଧଡ଼ି। ଏଇଟା ଗୋଟେ କଫି କଲର ର ଦେଖୁନ୍। ଟେରାକୋଟା ଡିଜାଇନ ରେ ଅଛି। କେତେ ବଢିଆ ଡିଜାଇନ ଟେ ଅଛି ଦେଖୁନ୍, ଭରି ଭରି ପୁରା କାମ ହେଇଛେ। ଆଉ ଇତାର ଆଁଚଲଟା ଦେଖୁନ୍, ଏଇଟା ହଉଛି ଆଁଚଲଟା, ଝୁଟି କାମ ହେଇଛେ ନା? ବ୍ଲାଉଜ ପିସ୍ ଇନୁ ବି ପାଇଯିବେ। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି। କପଡ଼ା ବି ପୁରା ଫାଇନ। 2800 ଏଇଟା ବି ପଡବା। ଏଇଟା ବି 2800 ଟଙ୍କାରେ ଆସି ଯାଉଛି। ଦେଖୁନ୍, ପେପର ଧଡ଼ିରେ। ଏଇଟା ପେପର ବର୍ଡର ରେ ଆସିଗଲା। ରେଡ୍ ବ୍ଲାକ୍ କଲର ର କମ୍ବିନେସନ ରେ। ଆଉ ତାର ଆଁଚଲଟା ଫାର୍ଷ୍ଟ ଦେଖିଦେମା ଦେଖୁନ୍। ଏଇଟା ହଉଛି ଆଁଚଲଟା। ଆଉ ଫୁଲ ବଡିଟା ଟିକେ। ଇନୁ ବି ବ୍ଲାଉଜ ପିସ୍ ପାଇଯିବେ। ଏଇଟା ବି ବ୍ଲାଉଜ ପିସ୍ ଆସି ଯାଉଛି। ହଁ, 3000 ଟଙ୍କା ଏଇଟା ଖାଲି ପଡବା। ଏଇଟା 3000 ଟଙ୍କାରେ ଆସି ଯାଉଛି ଦେଖୁନ୍। ପୁରା ସେଲ୍ ପ୍ରାଇସ୍ ରେ ଯେତେ ଜଲଦି ହଉଛି ଆପଣ ମାନେ ଘିନି ନଉନ୍, ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସି ଯାଇଛେ। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ ରେ ବ୍ଲୁ ଧଡ଼ି ଅଛେ। ଆଉ ଏଇଟା ହଉଛି ଏଇଟା ଆଁଚଲ ଏ। ଆଁଚଲ, ଆଉ ଏଇଟା ହଉଛି ଫୁଲ, ବ୍ଲାଉଜ ପିସ୍ ବି ଆସି ଯାଉଛି ନା? ବ୍ଲାଉଜ ପିସ୍ ବି ପାଇଯିବେ ଏଇ ଶାଢ଼ୀରେ। ଏ ଦେଖୁନ୍, ବ୍ଲାଉଜ ପିସ୍ ବି ପାଇଯିବେ। ହଁ। ଖାଲି 3200 ଟଙ୍କା ପଡବା। 3200 ଟଙ୍କାରେ ଦେଖୁନ୍, ପୁରା ହାଇ ପ୍ରାଇସ୍ ର କଲର କମ୍ବିନେସନ ଦେଇ ଦେଇଛି ଏଥିରେ। ଏଇଟା ଗୋଟେ ଦେଖୁନ୍, ଟେରାକୋଟା ଡିଜାଇନ ରେ। ଏଇଟା ମେହେନ୍ଦି ର କଲର କମ୍ବିନେସନ ଅଛି ନା, ମେରୁନ ରେ ମେହେନ୍ଦି। ହଁ। ଆଉ ଏଇଟା ଦେଖୁନ୍, ଫୁଲ ଆଁଚଲଟା। ଏଇଟା ଅଛି ଡବଲ ବର୍ଡର ମିତାଲ ଆଁଚଲ କାମ ହେଇଛେ। ହଁ, ଚକ୍ର ଡିଜାଇନ ରେ ଅଛେ। ଇ ଡିଜାଇନ ରେ ଆମେ ଇତାର ଆଘର ଭିଡିଓ ରେ 2100 ଟଙ୍କାରେ ଦେଖେଇଥିଲୁ। ହଁ, ହଁ। ହେଲା, ସେଟା ବିନା ବ୍ଲାଉଜ ପିସ୍ ଥିଲା, 100 ନମ୍ବର ସୂତା ଥିଲା। ଏଟା ପୁରା 120 ନମ୍ବର ସୂତା କାମ ଆସି ଯାଇଛେ। ହଁ। ପୁରା 120 ୱିଥ୍ ବ୍ଲାଉଜ ପିସ୍ ଆସିଛି। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ହଁ, ବ୍ଲାଉଜ ପିସ୍, ସେ ଶାଢ଼ୀରେ ବ୍ଲାଉଜ ପିସ୍ ମାଗିଥିଲେ, ହଁ। ତାହେଲେ ଏଟା ବ୍ଲାଉଜ ପିସ୍ ବନେଇଛୁ। ବ୍ଲାଉଜ ପିସ୍ ଆସି ଯାଇଛେ, ଏଟା 3200 ଟଙ୍କା ପଡବା। 3200 ଟଙ୍କାରେ ଏଇଟା ଆସି ଯାଉଛେ, 120 ନମ୍ବର ସୂତାରେ ଦେଖୁନ୍। ପୁରା ଫାଇନ କାମ ହେଇଛେ, ବଢିଆ ବଢିଆ ଡିଜାଇନ ମାନେ ଆସିଛେ ଦେଖୁନ୍। ଭିଡିଓ କେ ବିନା ସ୍କିପ୍ କରିକି ପୁରା ଫାର୍ଷ୍ଟ ଲାଷ୍ଟ ତକ ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆପଣଙ୍କୁ ଦେଖବାର୍ କେ ମିଲିଯିବା। ଏଇଟା ହଉଛେ ଆଁଚଲ। ଲାଇଟ ରେ ମେରୁନ। ଲାଇଟ ରେ ମେରୁନ କଲର। ହଁ। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଟା 4000 ଟଙ୍କା ପଡବା। 4000 ଟଙ୍କାରେ ଏଇଟା ଆସି ଯାଉଛେ। ତାପରେ ଏଇଟା ଗୋଟେ ଦେଖୁନ୍ କମ୍ବିନେସନ। ଏଇଟା ଗୋଟେ ଅଛେ, ଏଇଟା ପିଙ୍କ ରେ ବ୍ଲାକ୍ ର କମ୍ବିନେସନ ନା? ହଁ, ପିଙ୍କ ରେ ପିଙ୍କ ଧଡ଼ି ଅଛେ, ଲେକିନ ଧଡ଼ି ଉପରେ ବ୍ଲାକ୍ ଡିଜାଇନ ରେ କାମ ହେଇଛେ। ଆଉ ଏଇଟା ହଉଛେ ତାର ଆଁଚଲଟା ଦେଖୁନ୍। ଆଁଚଲ ଆଉ ତାର ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ହଁ, ବ୍ଲାଉଜ ପିସ୍ ପାଇଯିବେ ପୁରା। ଏଇଟା ବି ଫୁଲ 120 ନମ୍ବର ସୂତା କାମ ହେଇଛେ। ହଁ। 3800 ପଡବା ଏଇଟା। 3800 ଟଙ୍କାରେ ଆସି ଯାଉଛେ ଏଇଟା। ଏଇଟା ସବୁ ଲମ୍ବା ଚଉଡ଼ା 12 ହାତ ପୁରା ରହୁଛେ। ଲମ୍ବା ଚଉଡ଼ା 12 ହାତ ଆସବା, ୱିଥ୍ ବ୍ଲାଉଜ ପିସ୍ ଆସବା। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ ଥାନ ଶାଢ଼ୀରେ। ଥାନ ଶାଢ଼ୀରେ ରାମା ଗ୍ରୀନ ରେ ଅଛେ। ପୁରା ୟୁନିକ୍ ଡିଜାଇନ। ଏଇଟା ଡିଜାଇନ ଟା ବଦଲା ହେଇଛେ ଦେଖୁନ୍। ଦେଖୁନ୍, ଇ ଡିଜାଇନ ଟା ପୁରା ଚେଞ୍ଜ ହେଇଛେ। ଏଇଟା ହଉଛେ ହାତୀର ଆଁଚଲ ଦେଇ ଦେଇଛେ। ଆଁଚଲଟା ହାତୀ ଏ। ବ୍ଲାଉଜ ପିସ୍ ପାଇ ଯାଉଛନ୍। ଇତାର ପୁରା କପଡ଼ା କ୍ୱାଲିଟି ବେଷ୍ଟ ଅଛେ ଇତାର। 4000 ଟଙ୍କା ପଡବା ଏଇଟା। 4000 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା ଦେଖୁନ୍। ଏଇଟା ଗୋଟେ ଦେଖୁନ୍, କଫି କଲର ରେ। ଏଇଟା ଗୋଟେ କଫିରେ ଆସିଗଲା, ହେଇ ଥାନ ଶାଢ଼ୀ ଉପରେ। ହେଇ ଥାନ ଶାଢ଼ୀ ଉପରେ। ଆଉ ଇ ଶାଢ଼ୀ ମାନଙ୍କର ତ ଡିମାଣ୍ଡ ବହୁତ ଅଛେ ଆଜିକାଲି। ଏଇଟା ହଉଛେ ଆଁଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଏଇଟା ବି 4000 ଟଙ୍କା ପଡବା। ଏଇଟା ବି 4000 ଟଙ୍କାରେ ଆସି ଯାଉଛେ। 3D pattern ରେ। ଧଡ଼ି ଡିଜାଇନ କାମ ହେଇଛେ ଏଇଟା। ହଁ। ଆଉ ଏଇଟା ହଉଛେ ଅରେଞ୍ଜ ରେ ବ୍ଲୁ ର କମ୍ବିନେସନ ନେ। ଆଉ ଇତାର ଆଁଚଲଟା ଟିକେ ଦେଖମା। ଏଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡିଟା, ଏଇଟା ହଉଛେ ଫୁଲ ଖାଲି 3800 ଟଙ୍କା ପଡବା। 3800 ଟଙ୍କାରେ। ବ୍ଲାଉଜ ପିସ୍ ବି ପାଇ ଯାଉଛନ୍। ଏନୁ ଏନକେ ଯେନ୍ ଶାଢ଼ୀ ବି ଦେଖମା, ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଟା ରାମା ଗ୍ରୀନ ରେ ବ୍ଲୁ ଧଡ଼ି। ରାମା ଗ୍ରୀନ ରେ ବ୍ଲୁ ଧଡ଼ି। 3D pattern ନାଇଁ? 3D pattern. ଆଁଚଲଟା ହିଁ ସେମ୍ ରହୁଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। 3800 ଟଙ୍କା ଖାଲି। 3800 ଟଙ୍କାରେ ଦେଖୁନ୍, କେତେ କମ୍ କମ୍ ପ୍ରାଇସ୍ ରେ ୟୁନିକ୍ ୟୁନିକ୍ ଡିଜାଇନ ର କଲେକ୍ସନ ଆଇଛେ ଯେ। ଭିଡିଓ କେ ବିନା ସ୍କିପ୍ କରି ଏଟା ପିଙ୍କ ରେ ବ୍ଲୁ ଧଡ଼ି। ଏଟା ପିଙ୍କ ରେ ବ୍ଲୁ ଧଡ଼ି। ସେଟା ଅରେଞ୍ଜ ରେ ଥିଲା, ଏଟା ରାମା ଗ୍ରୀନ, ଏଟା ପିଙ୍କ ଆସିଗଲା ଦେଖୁନ୍। ଏଇ 3D pattern ଉପରେ ଡିଜାଇନ ସବୁନର ଅଲଗା ଅଲଗା ଅଛି। 3800 ଟଙ୍କା ଖାଲି ପଡବା। 3800 ଟଙ୍କାରେ ଏଇଟା ଆସି ଯାଉଛେ। ତାପରେ ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ କଲର ଧଡ଼ି ଅଛେ। ଧଡ଼ି ଡିଜାଇନ କାମ ହେଇଛେ, ହରିଣ ଡିଜାଇନ ରେ। ଆଉ ଏଇଟା ଗୁଟେ ନୂଆ କଲେକ୍ସନ ଆସିଯାଇଛି। ନୂଆ କଲେକ୍ସନ, ରାଉଣ୍ଡ ଟେରାକୋଟାରେ। ଏଇଟା ଆଞ୍ଚଲ ଏ। ଏଇଟା ହଉଛେ ଆଞ୍ଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, କେତେ ବଢିଆ ସାଇନ୍ ଆସୁଛେ ଯେ। 4500 ଟଙ୍କା ଖାଲି ପଡବା। 4500 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ନେକ୍ସଟ କଲେକ୍ସନଟା ଆସିଗଲା ଦେଖୁନ୍। ଏଇଟା ଗୁଟେ କଲେକ୍ସନ ଦେଖୁନ୍। ରେଡ୍‌ରେ ଏଇଟା ଲାଇଟ୍ କଲର ନା? ହଁ। ଆଉ ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଆଞ୍ଚଲ ଦେଖୁନ୍ କେତେ ବଢିଆ ସାଫ କାମ ହେଇଛେ ଯେ ପୁରା। ଆଉ ଫୁଲ ବଡିଟା ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟା 4500 ପଡବା। 4500 ଟଙ୍କାରେ। 4500 ଟଙ୍କା। ଉପରେ ଦେଖୁନ୍ ହାତୀ ଅଛେ ଆଉ ତଲେ ମୟୂର ଏଇଟା। ଏଇଟା ଗୁଟେ ଦେଖୁନ୍, ମେହେନ୍ଦିରେ ମେରୁନ୍ ଧଡ଼ି। ଏଇଟା ମେହେନ୍ଦିରେ ମେରୁନ୍ କଲରର ବର୍ଡର ଅଛେ, ଟେରାକୋଟା ବି କାମ ହେଇଛେ। ଏଇଟା ହଉଛେ ଆଞ୍ଚଲଟା, ଯେନ୍ତା ଦେଖସୁଁ ସେମ୍ ହେନ୍ତା ହିଁ ଆଞ୍ଚଲ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା? ଏଇଟା ବି 4500 ଟଙ୍କା ପଡବା। ଏଇଟା ବି 4500 ଟଙ୍କାରେ। ଦେଖୁନ୍, ଡିପ୍ ଗ୍ରୀନରେ ଅଛେ। ଏଇଟା ଗୁଟେ ଡିପ୍ ଗ୍ରୀନରେ ରେଡ୍‌ର କମ୍ବିନେସନ ଅଛେ। ଆଉ ଏଇଟା ଡବଲ ମୟୂର କାମ ହେଇଛେ ନା? ହଁ। ଏଇଟା ହଉଛେ ଆଞ୍ଚଲ, ସ୍ୱସ୍ତିକର ଆଞ୍ଚଲ ଦେଇଛେ। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 4500 ଟଙ୍କା। 4500 ଟଙ୍କାରେ ଡବଲ ମୟୂରରେ କେତେ ସୁନ୍ଦର କଲେକ୍ସନଟେ ସାଇନିଂ ଆସୁଛେ ଦେଖୁନ୍। ଏ ଦେଖୁନ୍, ଏଇଟା ଗୁଟେ ଟିକଲି ସପ୍ତା, ଏଟାର ତ ଡିମାଣ୍ଡ ସବୁବେଲେ ଥିସି। ରେଡ୍ ବ୍ଲୁରେ କାମ ହେଇଛେ ଏଇଟା। ହଁ, ରେଡ୍ ବ୍ଲୁ ଆଉ ଏଇଟା ଅଛି ହ୍ୱାଇଟ କଲରରେ ନା? ହଁ, ହ୍ୱାଇଟ। ଆଉ ଫୁଲ ଆଞ୍ଚଲଟା ଦେଖି ଦଉନ୍, ସ୍ୱସ୍ତିକ ଡିଜାଇନରେ ଆଞ୍ଚଲ ଅଛି। Red colour. Red କଲରରେ। ଆଉ ଇନ ବ୍ଲାଉଜ ପିସ୍ ନା ଆସେ, କାଁ କରି ମିଲନ ଡିଜାଇନ ଏଇଟା। ଏଥିରେ ବ୍ଲାଉଜ ପିସ୍ ନା ଆସବା। 4500 ଟଙ୍କା ଖାଲି ପଡବା। 4500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ମଲ୍ଟି କଲରରେ ଆସି ଯାଇଛେ। ମଲ୍ଟି କଲରରେ, ହଁ। ମଲ୍ଟି କଲରରେ କେତେ ସୁନ୍ଦର କଲେକ୍ସନ ଦେଖୁନ୍, ଛୋଟ ଛୋଟ କାମ ହେଇଛେ। ଆଉ ଏଇଟା ହଉଛେ ଆଞ୍ଚଲଟା ତାର। Coffee colour. ଆଉ ଫୁଲ ବଡିଟା ଟିକେ ଦେଖମା। ଇତାର ପ୍ରାଇସଟା କାଣା ରହବା? 4500 ଟଙ୍କା ଖାଲି ପଡବା। 4500 ଟଙ୍କାରେ ଆସି ଯାଉଛେ। ତାପରେ ଇଟା ଗୁଟେ ଦେଖୁନ୍, ମାଛ ଧଡ଼ିରେ ଅଛେ, ସିଙ୍ଗଲ ମାଛ ଧଡ଼ିରେ। କୋଣାର୍କ ମନ୍ଦିର ଡିଜାଇନ ଅଛେ। ଇଟା ଗୁଟେ ତ ପୁରା ୟୁନିକ୍ ଲାଗଲା ଦେଖୁନ୍। ଆପଣ ମାନେ ସିଙ୍ଗଲ ବର୍ଡରରେ ଅଲଗା ଡିଜାଇନ ଉପରେ ଦେଖିଥିବେ। ଆଞ୍ଚଲ ବି ଦେଖୁନ୍, କେତେ ବଡ ଆଞ୍ଚଲ ଅଛେ ଇଏ। ଇଟା ହଉଛେ ଆଞ୍ଚଲଟା। ଆଉ ଆଞ୍ଚଲ ଡିଜାଇନ ବି ପୁରା ୟୁନିକ୍ ଅଛେ ନା? ପୁରା ୟୁନିକ୍ ଅଛେ। ଆଉ ଫୁଲ ବଡିଟା ଦେଖୁନ୍, କଲର କମ୍ବିନେସନ ମସ୍ତ ଅଛେ ଇଟା। ପୁରା ରାମା ଗ୍ରୀନ ନାଇଁ ଯିବାର କି ଗ୍ରୀନ କେ ନାଇଁ ଯିବାର। ହଁ, ଡିଜାଇନ ବି ପୁରା ଗର୍ଜିୟସ ଡିଜାଇନ ଅଛେ। ଏଟା 5500 ଟଙ୍କା ଖାଲି ପଡବା। 5500 ଟଙ୍କାରେ ଏଇଟା ଆସି ଯାଉଛେ। ମେରୁନରେ ରେଡ କଲର ଧଡ଼ି। ଆଉ ଏଇଟା ପୁରା ସେ ଏନିମଲ ପ୍ୟାଟର୍ନ ଉପରେ ଅଛେ ନେ? ହଁ। ଫୁଲ ବଡିଟା ଦେଖୁନ୍, ଏନିମଲ ପ୍ୟାଟର୍ନରେ ଅଛେ। ଆଉ ଇତାର ଆଞ୍ଚଲଟା ଦେଖମା, ଦେଖୁନ୍। ଆଞ୍ଚଲର ଡିଜାଇନ ଦେଖୁନ୍, କେତେ ବଢିଆ କାମ ମାନେ ହେଇଛେ ଯେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସଟା କାଣା ରହବା? ଏଟା 5800 ଟଙ୍କା ପଡବା। 5800 ଟଙ୍କାରେ ଏଇଟା ଆସି ଯାଉଛେ। ତାପରେ ଦେଖୁନ୍, ଆଉ ଗୁଟେ ସିଙ୍ଗଲ ଧଡ଼ିର ମାଛ ଧଡ଼ି। ହଁ। ସ୍କାଏ କଲରରେ ରେଡ କଲର ଧଡ଼ି ଅଛି ଏଟା। ଆଉ ଏଇଟା ଧଡ଼ି ବାନ୍ଧ କାମ ହେଇଛେ। ଧଡ଼ି ବାନ୍ଧ କାମ ହେଇଛେ, ମାଛ ଧଡ଼ିରେ ଅଛି। ଦେଖୁନ୍, ଆଜିକାଲି ଇ କଲେକ୍ସନ ମାନେ ବିଲେ ତ ବହୁତ ଚାଲିଛେ। ଏଟା ଧଡ଼ି ବାନ୍ଧ ଉପରେ। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ସେ ଚଢ଼େଇ ମାନଙ୍କ design. With blouse piece work ପାଇଯିବେ। ଓ, ଏଇଟା ସିଙ୍ଗଲ ବର୍ଡରରେ blouse piece work? Blouse piece work ଖାଲି 6000 ଟଙ୍କା। 6000 ଟଙ୍କାରେ? 6000 ଟଙ୍କା। ଦେଖୁନ୍, 6000 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଲି ଯାଉଛେ। ଯେନ୍ ମାନଙ୍କୁ ଡବଲ ବର୍ଡର ଦରକାର, ଆମକୁ ମେସେଜ କରବେ, ଆମେ ପଠେଇଦେମୁ। ଆଜିର ଭିଡିଓରେ ଡବଲ ବର୍ଡର ନାଇଁ ଦେଖ। ନାଇଁ ଦେଖ। ଏଟା ଛଅ ବର୍ଡର ଡାଇରେକ୍ଟ ଦେଖମା। ହଁ। ଏଇଟା ଦେଖୁନ୍, ଛଅ ବର୍ଡରରେ ଆସିଗଲା। ଏଇଟା ବୋଇତ ଡିଜାଇନରେ। ବୋଇତ ଡିଜାଇନ। ବୋଇତ ଡିଜାଇନରେ ଦେଖୁନ୍, ଏଇଟା ଆଞ୍ଚଲ ବି ସେମ୍ ବୋଇତ ଡିଜାଇନରେ ଅଛି ନେ? ହଁ। ଆଉ ଫୁଲ ବଡିଟା ଟିକେ କମ୍ବିନେସନଟା ଇତାର ବହୁତ ବଢିଆ ଅଛି। 6500 ଖାଲି। 6500ରେ। ହଁ। ପ୍ରାଇସ୍ ବି ତ ବହୁତ ବଢିଆ ଅଛି। ରାମା ଗ୍ରୀନରେ କଫି ଧଡ଼ି, ମୟୂର ଡିଜାଇନ। ଇ କଲେକ୍ସନଟା ମଝିରେ ବହୁତ ଚାଲିଥିଲା, ନାଇଁ କି? ବହୁତ ଚାଲିଥିଲା। ଆଉ ଏଇଟା ଗୁଟେ ଆସିଯାଇଛେ ଦେଖୁନ୍, ବହୁତ ଦିନ ବାଦ ଇ କଲେକ୍ସନଟା ଆସିଛେ। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇ କଲେକ୍ସନଟା କେତେ ପିସ୍ ଅଛି ଯେ? ଏଇଟା ସିର୍ଫ ଗୁଟେ ପିସ୍ ଅଛି। ସିଙ୍ଗଲ ପିସ୍ ଅଛି? ସିଙ୍ଗଲ ପିସ୍ ହେ, 6500 ଟଙ୍କା ପଡବା। 6500 ଟଙ୍କାରେ ସିଙ୍ଗଲ ପିସ୍ ଅଛି। ଯାହାକେ ଭଲ ଲାଗୁଛେ ଜଲଦି ଜଲଦି ବୁକିଂ କର। ତାର ବାଦ ଦେଖମା ଗୁଟେ କଲେକ୍ସନ। ତାପରେ ଇହାଦେ ଧଡ଼ି ସପ୍ତା ଦେଖମା। ଏ ଦେଖୁନ୍, ସୂତା ଧଡ଼ିରେ ଅଛି। ଡବଲ ସପ୍ତା କାମ ହେଇଛେ ଦେଖୁନ୍। ସିଙ୍ଗଲ ବର୍ଡରରେ ଡବଲ ସପ୍ତା। ସିଙ୍ଗଲ ବର୍ଡରରେ ଡବଲ ସପ୍ତା। ଏଇଟା ହଉଛେ ଗମଲା ଡିଜାଇନରେ ଦେଖୁନ୍, ଆଉ ଆଞ୍ଚଲଟା ଏତାର ଦେଖମା। ଏଇଟା ହଉଛେ ଆଞ୍ଚଲ, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଡବଲ ସପ୍ତା ଖାଲି 5000 ଟଙ୍କା ପଡବା। 5000 ଟଙ୍କାରେ? 5000 ଟଙ୍କା। ଦେଖୁନ୍, କେତେ କମ ପ୍ରାଇସରେ ଡବଲ ସପ୍ତାର କଲେକ୍ସନଟେ ଆସିଗଲା। ଏଇଟା ଗୁଟେ ଆସିଯାଇଛେ ଦେଖୁନ୍, ନେକ୍ସଟ କଲେକ୍ସନ ଆମର। ଏଇଟା ଡିଜାଇନ ମାନେ ମିଲନ ଡିଜାଇନରେ ଅଛି ଏଇଟା। ଏଇଟା ମିଲନ ଅଛି। ଦେଖୁନ୍, ଏଇଟା ମିଲନରେ କାମ ହେଇଛେ। ଧଡ଼ି ବି ଚଉଡ଼ା ଧଡ଼ି ଅଛି। ଏଇଟା କାଣିଆ ବର୍ଡର ପୁରା ରହୁଛେ ନାଇଁ? ହଁ। ଆଉ ଆଞ୍ଚଲଟା ଦେଖୁନ୍, ଆଞ୍ଚଲ। ନର୍ତ୍ତକୀ ଡିଜାଇନରେ ଅଛି। ନର୍ତ୍ତକୀ ଡିଜାଇନରେ ଅଛି, ବହୁତ ବଢିଆ ଲାଗୁଛେ। ଏନୁ ବ୍ଲାଉଜ ପିସ୍ ନା ଆସେ ଇ ଶାଢ଼ୀ ଥି। 5500 ଟଙ୍କା ପଡବା ଇ ଶାଢ଼ୀଟା। ଦେଖୁନ୍, 5500 ଟଙ୍କାରେ କିନ୍ତୁ ବ୍ଲାଉଜ ପିସ୍‌ଟା ନାଇଁ ଆସବା। ନା ଆସି, ହଁ। ଛଅ ବର୍ଡରରେ ସିଙ୍ଗଲ ସପ୍ତା ଦେଖମା। ଛଅ ବର୍ଡରରେ ସିଙ୍ଗଲ ସପ୍ତା। କମ୍ବିନେସନ ଦେଖୁନ୍। ଇଟା ଦେଖୁନ୍, ଇଟା ତ ବହୁତ ବଢିଆ ବଢିଆ କଲର ମାନେ ଆସି ଯାଇସି, ଆଉ ଡିଜାଇନ ବି ବହୁତ ବଢିଆ ଲାଗୁଛେ। ଧଡ଼ି। କେତେ ଫାଇନ କାମ ଫେରିଛି ଦେଖୁନ୍। ଆଉ ଏଟା ଆଞ୍ଚଲଟା। ଆଞ୍ଚଲଟା ବହୁତ ବଢିଆ କାମ ହେଇଛେ ଦେଖୁନ୍। ଆଉ ଇତାର ପ୍ରାଇସଟା କାଣା ରହେବା? ଏଟା 6600 ଟଙ୍କା ପଡବା। 6600 ଟଙ୍କା। 6600 ଟଙ୍କା ଖାଲି। ଦେଖୁନ୍, 6600 ଟଙ୍କାରେ ଇଟା ଆସି ଯାଉଛେ। ଏ ଦେଖୁନ୍, ଏଟା ଗୁଟେ। ଇଟା ଗୁଟେ କଲେକ୍ସନ। ସ୍କାଏରେ ଇ ଧଡ଼ି କଲରଟା ଆପଣ ବଡିରେ ଦେଖିଥିବେ, ଲେକିନ ଏଟା ଫାର୍ଷ୍ଟ ଏନ୍ତା ଶାଢୀ ଅଛି ଯେ ଧଡ଼ିରେ ବନା ହେଇଛି। ଇ କଲରଟା। ହଁ, ସାଇନିଂ କଲରରେ ଅଛି। ଇଟା ସେ ସାଇନିଂ ରାମା ଗ୍ରୀନ ଅଛି। ସାଇନିଂ ରାମା ଗ୍ରୀନରେ ଅଛି ଧଡ଼ିଟା। ଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍, ଝୁଣ୍ଟି କାମ ଅଛେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ଇ ବର୍ଡରରେ ଯେନ୍ କଲର ଅଛେ, ହେ କଲରଟା ଶାଢୀରେ ଥିବା, ବଡିରେ ଦେଖୁନ୍। ବଡି ଅପେକ୍ଷା ଧଡ଼ିଟା ଆଉ ସାଇନିଂ ଆଉଛି। ହଁ, ପୁରା ସେ ପାଟ ମିତା ଲାଗି ଯାଉଛେ ନାଇଁ କି? ହଁ, 6600 ଟଙ୍କା ମାତ୍ର। 6600 ଟଙ୍କାରେ ଆସି ଯାଉଛେ। ଏ ଦେଖୁନ୍, ପିଙ୍କରେ ମେହେନ୍ଦି ଧଡ଼ି। ପିଙ୍କରେ ମେହେନ୍ଦି କଲର ବର୍ଡର ଅଛେ। ଆଉ ଇଟା ହଉଛେ, ଇଟା ବି ଧଡ଼ି ସପ୍ଟା ଅଛେ, ଦେଖୁନ୍। ଧଡ଼ି ସପ୍ଟା, ଛଅ ବର୍ଡରରେ ସିଙ୍ଗଲ ସପ୍ଟା। ହଁ। ଆଉ ଇତାର ଆଞ୍ଚଲଟା ଦେଖମା, ଆଞ୍ଚଲ ଦେଖୁନ୍ କେତେ ଗର୍ଜିୟସ କାମ ହେଇଛେ ଯେ। ଆଉ ପ୍ରାଇସଟା ଇତାର କାଣା ରହେବା? ସେଇ 6600 ଟଙ୍କା ଖାଲି। ସେମ୍ 6600? ହଁ। ଦେଖୁନ୍, 6600 ଟଙ୍କାରେ ଇ କଲେକ୍ସନ ମାନେ ଆପଣମାନଙ୍କୁ ମିଲିଯିବା। ଏ ଦେଖୁନ୍, ରାମା ଗ୍ରୀନରେ କଫି ଧଡ଼ି। ଇ କଲରର ବର୍ଡରଟା ସେ ଶାଢୀରେ ଥିଲା ନାଇଁ କେଁ? ହଁ। ଦେଖୁନ୍, ଇ ଶାଢୀରେ ବଡିରେ ଯେନ୍ କଲର ଥିଲା, ସେ ଶାଢୀ ଦେଖିଥିଲା, ବର୍ଡରରେ ହେଟା ଥିଲା। ଆଉ ଇଟା ହଉଛେ ସାଇନିଂ ରାମା ଗ୍ରୀନରେ କଫି କଲରର ବର୍ଡର ଅଛେ। ଏଟା ଆଞ୍ଚଲ। ଇଟା ହଉଛେ ଆଞ୍ଚଲ ବି କଫି କଲରରେ ଅଛେ। ଆଉ ଇତାର ପ୍ରାଇସଟା କାଣା ରହେବା? ସେଇ 6600 ଟଙ୍କା ଖାଲି ପଡବା। 6600। ଦେଖୁନ୍, କଲେକ୍ସନ ମାନେ ଖାଲି ଦେଖୁଥାଉନ୍ ଖାଲି। ଏ ଦେଖୁନ୍, ବେବି ପିଙ୍କରେ ବ୍ଲୁ ଧଡ଼ି। ବେବି ପିଙ୍କରେ ବ୍ଲୁ କଲରର ବର୍ଡର। ଇଟା ଗମଲା ଡିଜାଇନରେ ଅଛେ। ଆଉ ଇଟା ହଉଛେ ଆଞ୍ଚଲଟା ତାର। ଆଉ ବ୍ଲୁ କଲରରେ। ଇତାର ପ୍ରାଇସଟା? ଏଟା ବି 6600 ଟଙ୍କା ଖାଲି। ସେମ୍ 6600 ଟଙ୍କାରେ। ଦେଖୁନ୍, ଛଅ ବର୍ଡରରେ ସିଙ୍ଗଲ ସପ୍ଟା। ତାପରେ ଏଇଟା ଗୋଟେ ଦେଖୁନ୍। ଏଇଟା ପର୍ପଲ କଲରରେ ଆସବା। ସାଇନିଂ ବ୍ଲୁରେ ଗ୍ରୀନ ଧଡ଼ି ଅଛି ଏଇଟା। ଦେଖୁନ୍, ସାଇନିଂ ପର୍ପଲ କଲର ଅଛି, ଆଉ ବ୍ଲୁ କଲର ଏଇଟା ଅଛି, ଗ୍ରୀନ କଲରର ବର୍ଡର। ବର୍ଡର, ଆଞ୍ଚଲ। ଆଞ୍ଚଲ। ଆଉ ତାର ପ୍ରାଇସଟା ସେମ୍? ସେମ୍, 6600 ଟଙ୍କା। 6600 ଟଙ୍କାରେ ଏଇଟା ଆସି ଯାଉଛେ। ନୂଆଖାଇ ଲାଗି ଯେତେ ଜଲଦି ହଉଛେ ଆପଣ ମାନେ ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆଇଛେ। ଗୋଟେ ଶ୍ରୀଯନ୍ତ୍ର ସପ୍ଟାରେ ଅଛି। ଶ୍ରୀଯନ୍ତ୍ର ସପ୍ଟାରେ ଆସିଗଲା ଏଇଟା। ଏଇଟା ହଉଛେ ଦେଖୁନ୍, ଫୁଲ ବଡିଟା ମେହେନ୍ଦି କଲର ଆଉ ଏଇଟା ପିଙ୍କ କଲରରେ ଅଛି। ପିଙ୍କ କଲରରେ ଅଛି। କମ୍ବିନେସନଟା ବଢିଆ ଅଛି ତାର। ଆଉ ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସଟା? ସେଇ 6600। ସେମ୍ 6600 ଟଙ୍କାରେ ଆସି ଯାଉଛେ। ତାପରେ ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନରେ ବ୍ଲୁ ଧଡ଼ି। ଏଇଟା ରାମା ଗ୍ରୀନରେ ବ୍ଲୁ କଲରର ବର୍ଡର ଅଛି। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଆଞ୍ଚଲଟା ତାର। ଆଉ ପ୍ରାଇସଟା ଇତାର କାଣା ରହେବା? ଏଇ 6600। ସେମ୍ 6600। ହଁ। ଦେଖୁନ୍, 6600ରେ ପୁରା ସେଲ୍ ପ୍ରାଇସରେ ଆପଣ ମାନେ ନେଇ ପାରବେ। ବହୁତ ବଢିଆ ବଢିଆ କଲେକ୍ସନ। ତାପରେ ଏଇଟା ଗୋଟେ କଲେକ୍ସନ ଦେଖୁନ୍, ପୁରା ୟୁନିକ୍ ସପ୍ଟା କାମରେ ନେଇକରି ଆଇଛୁ। ଡବଲ ବର୍ଡରରେ ଅଛି, ରେଡ କଲରରେ ଅଛି। ଡବଲ ବର୍ଡର ରେଡ କଲରରେ। ଆଉ ବଡିର ମଝି ଯେନ୍ ସପ୍ଟାଟା ଅଛି, ହେଟା ବ୍ଲୁ କଲରରେ ଅଛି ନା? ବ୍ଲୁ କଲରରେ ହେଇଛି। ଏଇଟା ଆଞ୍ଚଲଟା। ଆଉ ଫୁଲ ବଡିଟା ଦେଖିଦଉନ୍। ମାତ୍ର 7000 ଟଙ୍କା ପଡବା ଏଇ ଶାଢୀଟା। ଡବଲ ସପ୍ଟା ଆଉ 7000 ଟଙ୍କା। 7000 ଟଙ୍କା ଖାଲି। ଦେଖୁନ୍, ସବୁ ସେଲ୍ ପ୍ରାଇସ୍ ଲାଗିଛେ, ଯେତେ ଜଲଦି ହଉଛେ ଘିନି ନଉନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ଡବଲ ସପ୍ଟାରେ ଆସିଗଲା। ଡବଲ ସପ୍ଟା ଅଛି। ରାମା ଗ୍ରୀନରେ ରେଡ ଧଡ଼ି ଅଛି। ଲାଇଟ ରାମା ଗ୍ରୀନ ଅଛି। ଲାଇଟ ରାମା ଗ୍ରୀନରେ ଅଛି। ଆଉ ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ସିଙ୍ଗଲ ମୟୂରରେ ଅଛି ପୁରା। ଆଉ ଫୁଲ ବଡିଟା ଦେଖମା, ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ସପ୍ଟା ଡିଜାଇନ ଦେ ଅଛେ, ଡବଲ ସପ୍ଟା, ଏଇଟା ପୁରା ହାଫ ହାଫ ମିତା ଲାଗି ଯାଉଛେ। ହଁ, 7500 ଟଙ୍କା ଖାଲି ପଡବା। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଡବଲ ସପ୍ଟାରେ ଆସିଗଲା। ପିଙ୍କରେ ରେଡ କଲର ଧଡ଼ି। ପିଙ୍କରେ ରେଡର ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା। ମୟୂର ଡିଜାଇନ। ମୟୂର ଡିଜାଇନରେ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଖାଲି 7500 ଟଙ୍କା ପଡବା। ଡବଲ ସପ୍ଟା ଖାଲି 7500। 7500 ଡବଲ ସପ୍ଟା। ଆଉ ନୂଆଖାଇ ଲାଗି ତ ସପ୍ଟା ଡିଜାଇନଟା ବହୁତ ବଢିଆ ଲାଗ୍ସି ନୂଆଖାଇରେ ପିନ୍ଧବାର୍ ଲାଗି। ଏଇଟା ହଉଛେ ଆସିଗଲା ଦେଖୁନ୍ ପର୍ପଲ କଲରରେ। ସାଇନିଂ ପର୍ପଲରେ ଅଛି। ପର୍ପଲରେ ରେଡର କମ୍ବିନେସନ। ରେଡ, ହଁ। ଆଉ ଇ ତାର ଆଞ୍ଚଲଟା ଦେଖୁନ୍, ପୁରା ୟୁନିକ୍ ଲାଗୁଛେ। ଇ ଆଞ୍ଚଲ ଡିଜାଇନ ଆପଣ ମାନେ ନାଇଁ ଦେଖିଥିବେ, କେନ୍ତା ବଢିଆ କାମ ହେଇଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। 7500 ଟଙ୍କା ଖାଲି। 7500ରେ। ଉପରେ ଦେଖୁନ୍, ଏଇଟା ଦୁହି ବର୍ଡର ମଝି କୁମ୍ଭ ଡିଜାଇନ ଅଛି, ଆଉ ତଲେ ଏଇଟା ଡବଲ ସପ୍ଟା ଦିଆ ହେଇଛେ। ତାପରେ ଦେଖୁନ୍, ଏଇଟା ଗୋଟେ ଲାଇଟ ପିଙ୍କରେ ଅଛି, ବେବି ପିଙ୍କରେ। ବେବି ପିଙ୍କରେ ଗ୍ରୀନର କମ୍ବିନେସନ ନେ। ଆଉ ଏଇଟା ଅଛି ଗମଲା ଡିଜାଇନରେ। ଆଉ ଆଞ୍ଚଲଟା ତାର ଦେଖିଦେମା, ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଗର୍ଜିୟସ ପୁରା କାମ ହେଇଛେ। ଆଉ ତାର ପ୍ରାଇସଟା କାଣା ରହେବା ଏଇଟା? ସେଇ 7500 ଟଙ୍କା ଖାଲି। ସେମ୍ 7500? ହଁ। 7500 ଟଙ୍କାରେ। ଆଉ ଯେନ୍ଟା ସିଙ୍ଗଲ ସପ୍ଟା ଅଛି ସେଟା 6600 ନାଇଁ କେଁ? 6600। ଏଇଟା ଶ୍ରୀଯନ୍ତ୍ର ସପ୍ଟା କାମ ହେଇଛି। ଏଇଟା ଡବଲ ଶ୍ରୀଯନ୍ତ୍ର। ଡବଲ ଶ୍ରୀଯନ୍ତ୍ରରେ ଅଛି। ଆଉ ଏଇଟା ହଉଛେ ଫୁଲ, ପହେଲା ଆଞ୍ଚଲଟା ଦେଖିଦଉଁ ଆମେ। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ବ୍ଲୁ କଲରରେ ପାଇ ଯାଉଛନ୍। ଝୁଣ୍ଟି କାମ ହେଇଛେ। ଆଉ ଫୁଲ ବଡିଟା ଦେଖମା, ଏଇଟା ହଉଛେ ଫୁଲ ବଡିଟା। 7500 ଟଙ୍କା ଖାଲି ପଡବା। 7500ରେ? ହଁ। ଦେଖୁନ୍, ଏତେ କମ ପ୍ରାଇସରେ ଏଇଟା ଗୋଟେ ଫାଇନ କ୍ୱାଲିଟିର ଶାଢୀଟେ ଆସିଗଲା, ପୁରା ଏଇଟା ସେ 9-10 ହଜାରର ଶାଢୀ ମିତାର ଲାଗୁଛେ। ଏ ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଯାଇଛି, ଏଇଟା ବି ଡବଲ ସପ୍ଟାରେ। ଡବଲ ସପ୍ଟାରେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଇଟା ହଉଛେ ପର୍ପଲ ପିଙ୍କରେ ରେଡ୍‌ର କମ୍ବିନେସନ। ହଁ, 7500 ଟଙ୍କା ଖାଲି। 7500 ଟଙ୍କାରେ। ଇଟା ଚନ୍ଦନ କଲରରେ ନି? ଚନ୍ଦନ କଲରରେ ଅଛେ। Double border. Double border ଆର୍ ଡବଲ ସପ୍ଟା। ଡବଲ ବର୍ଡର, ଡବଲ ସପ୍ଟା। ହଁ। ଇଟା ହଉଛେ ଆଞ୍ଚଲଟା, ସିଙ୍ଗଲ ମୟୂରରେ। ଇଟା ଆଞ୍ଚଲଟା ଅଛେ, ଆଉ ଇଟା ହଉଛେ ଫୁଲ ବଡିଟା। କଲର କମ୍ବିନେସନଟା ବଢ଼ିଆ ଅଛେ। ୱିଥ୍ ୱାର୍କ ପାଇ ଯାଉଛନ୍ ବ୍ଲାଉଜ ପିସ୍‌ରେ। ଇଟା ପୁରା ୟୁନିକ୍ ଡିଜାଇନ ସାଙ୍ଗେ blouse piece work. Blouse piece work, 7500 ଟଙ୍କା ଖାଲି। 7500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ କଲେକ୍ସନ ଆସିଗଲା। ଷ୍ଟାର ସପ୍ଟା। ଷ୍ଟାର ସପ୍ଟାର କଲେକ୍ସନରେ। ଷ୍ଟାର ସପ୍ଟାର ତ ଡିମାଣ୍ଡ ବହୁତ ଅଛେ, ଆଉ ଇଟା ବହୁତ ବଢ଼ିଆ ଲାଗ୍ସି ଦେଖୁନ୍। କଲର କମ୍ବିନେସନ ପୁରା ୟୁନିକ୍ ଅଛେ। ବଢ଼ିଆ ଲାଗୁଛେ। ହଁ। ନୂଆଖାଇ ସ୍ପେଶାଲ ଅଛେ ଶାଢ଼ୀଟା, ହଁ। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ନୂଆଖାଇ ସ୍ପେଶାଲ ଦେଖୁନ୍। ଆଉ ଇତାର ପ୍ରାଇସଟା? 7500 ଟଙ୍କା ଖାଲି ପଡ଼ବା। 7500 ଟଙ୍କାରେ ଇ କଲେକ୍ସନଟା ମିଲି ଯାଉଛେ ଦେଖୁନ୍, ନୂଆଖାଇ ସ୍ପେଶାଲ ରେଟ୍ ଲାଗୁଛେ ଆପଣମାନଙ୍କୁ। ତାର ବାଦ ଦେଖୁନ୍, ଇଟା ଗୁଟେ କଲେକ୍ସନ ଆସିଗଲା। ବେବି ପିଙ୍କରେ କଫି ଧଡ଼ି ଅଛେ ଇଟା। ଡିପ୍ କଫି ପୁରା ଅଛେ ନା? ପୁରା ଡିପ୍ କଫି ଅଛେ, ଇଟା ବି ଷ୍ଟାର ସପ୍ଟାରେ କାମ ହେଇଛେ। ଇଟା ଆଞ୍ଚଲଟା। ଇଟା ହଉଛେ ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା ଦେଖୁନ୍। ଇଟା ହଉଛେ ୟୁନିକ୍ ଡିଜାଇନ ସପ୍ଟା ଆଉ ଷ୍ଟାର ସପ୍ଟା ଉପରେ ବହୁତ ବଢ଼ିଆ କଲେକ୍ସନ। କମ୍ବିନେସନଟା ପୁରା ଏକ ନମ୍ବର ଅଛେ ଇଟା। 7500 ଟଙ୍କା ଖାଲି। 7500 ଟଙ୍କାରେ ଇଟା ଆସି ଯାଉଛେ। ଆଉ ଗୁଟେ ଡବଲ ସପ୍ଟା ଦେଖୁନ୍। ଇଟା ଗୁଟେ ଡବଲ ସପ୍ଟାରେ ଆସିଗଲା ଦେଖୁନ୍। ପିଙ୍କରେ ବ୍ଲୁ ଧଡ଼ି ଅଛେ। ପିଙ୍କରେ ବ୍ଲୁ କଲରର ବର୍ଡର ଅଛେ। ଆଉ ଇଟା ହଉଛେ ଆଞ୍ଚଲଟା, ତାର ଝୁଟି କାମ ହେଇଛେ। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଇଟା ହଉଛେ ଫୁଲ ବଡିଟା ଦେଖୁନ୍। 7500 ଟଙ୍କା ଖାଲି। 7500 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ନେକ୍ସଟ କଲେକ୍ସନ ଦେଖୁନ୍, ଇଟା ଗୁଟେ ଆସିଗଲା। ଇଟା ଗୁଟେ ସିଙ୍ଗଲ ସପ୍ଟାରେ ଆସିଗଲା। ସିଙ୍ଗଲ ସପ୍ଟାରେ ଅଛେ, ସପ୍ଟା କାମଟା ପୁରା ବଡ଼ କାମ ହେଇଛେ ଦେଖୁନ୍। ୟୁନିକ୍ କାମ ହେଇଛେ। ହଁ। ଆଉ ଇତାର ଆଞ୍ଚଲଟା ଦେଖୁନ୍, ସିଙ୍ଗଲ ମୟୂରରେ ଆଞ୍ଚଲ ଅଛେ ନାଇଁ କେଁ? ରେଡ୍ କଲରରେ। ଆଉ ଫୁଲ ବଡିଟା ଟିକେ ଦେଖମା, ଇଟା ହଉଛେ ଫୁଲ ବଡିଟା। ଆଉ ଇତାର ପ୍ରାଇସଟା କାଣା? ଇନୁ ବି ୱାର୍କ ପାଇଯିବେ। ଏଥିରେ ବି ୱାର୍କ ଆସି ଯାଉଛେ। ବ୍ଲାଉଜ ପିସ୍ ୱାର୍କ ଆସି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ ଏଥିରେ। 8000 ଟଙ୍କା ପଡ଼ବା ଇଟା। 8000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, ଛଅ ବର୍ଡରରେ ଡବଲ ସପ୍ଟା ଅଛେ। ତଲେ ତିନ୍ ବର୍ଡର, ଉପରେ ତିନ୍ ବର୍ଡର। ହଁ। ଅଛେ। ଆଉ ଡବଲ ସପ୍ଟାରେ? ଡବଲ ସପ୍ଟା। ପର୍ପଲ କଲରରେ ଅଛେ। ହଁ। ସାଇନିଂ ପର୍ପଲରେ ଅଛେ। ଆଉ ଆଞ୍ଚଲଟା ଦେଖୁନ୍, କେତେ ୟୁନିକ୍ କାମ ହେଇଛେ। ଏଇଟା ଦେଉଲି ଡିଜାଇନରେ ପୁରା ଅଛେ। ହଁ, ଇନୁ ବି ୱାର୍କ ପାଇଯିବେ। ଏଇଟା ବି ଛୋଟ ଛୋଟ କାମ ହେଇଛେ, ପୁରା ଫୁଲ ୱାର୍କ ଅଛେ। Blouse piece work. ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ଏତାର ପ୍ରାଇସଟା? ଏଇଟା ବି 8000 ଟଙ୍କା ପଡ଼ବା। 8000 ଟଙ୍କାରେ ୟୁନିକ୍ ଡିଜାଇନର ସପ୍ଟା ଭିତରେ ଦେଇ ଦେଇଛେ। ତାପରେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଷ୍ଟାର ସପ୍ଟା ଅଛେ ଦେଖୁନ୍। ଷ୍ଟାର ସପ୍ଟାର ଏଇଟା ଗୋଟେ ବହୁତ ବଢ଼ିଆ କଲେକ୍ସନଟେ ଆସିଯାଇଛେ। ଇ କଲେକ୍ସନଟା ଆପଣମାନଙ୍କୁ କେନ୍ତା ଲାଗୁଛେ ଖାଲି କମେଣ୍ଟ ସେକ୍ସନରେ ଜଣାବେ। ଦେଖିଲେ ତ ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲଟା ଦେଖୁନ୍ କେତେ ବଢ଼ିଆ। ଏଇଟା ହଉଛେ ଆଞ୍ଚଲଟା। ଆଉ ଫୁଲ ବଡିଟା ଦେଖମା। ଦେଖୁନ୍, କେତେ ସାଫ କାମ ଉପରେ କେତେ ୟୁନିକ୍ ଡିଜାଇନର ସପ୍ଟା ଅଛେ ଦେଖୁନ୍। ଷ୍ଟାର ସପ୍ଟା ନୁ ତ ଆଉ ବଢ଼ିଆ କାମ ହେଇଛେ, ବଡି ପ୍ୟାଟର୍ନଟା ଦେଖୁନ୍। ଆଉ ଷ୍ଟାର ସପ୍ଟାଟା ପୁରା କଲର ଭରା କାମ ହେଇଛେ। ହଁ। ଷ୍ଟାର ସପ୍ଟା ଦେଖିଥିବେ, ଲେକିନ କଲର ଭରା ନାଇଁ ଦେଖିଥିବେ, ଲେକିନ ଇନୁ କଲର ଭରା କାମ ହେଇଛେ ଦେଖୁନ୍। ଆଉ ତାର ପ୍ରାଇସଟା? ଏଟା 8500 ଟଙ୍କା ପଡ଼ବା। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାର କଲର ଅପସନଟେ ବି ଅଛେ, ରାମା ଗ୍ରୀନ ଦେଖିଲେ, ତାପରେ ପିଙ୍କ ଦେଖୁନ୍। ଏଇଟା ପିଙ୍କ କଲରରେ ଆସିଗଲା। ପିଙ୍କରେ ମେରୁନ। ପିଙ୍କରେ ମେରୁନର କମ୍ବିନେସନ। ପୁରା ସେମ ଡିଜାଇନ ହେ। ଆଞ୍ଚଲ ବି ପୁରା ସେମ ପାଇଯିବେ। ଆଞ୍ଚଲ ବି ସେମ ଅଛେ, ଆଉ ଇତାର ପ୍ରାଇସଟା ହେ ସେମ ଅଛେ। ହଁ, 8500 ଟଙ୍କା। 8500 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଳିଯିବା। ତାପରେ ଦେଖୁନ୍, ଏଇଟା ଗୋଟେ ଟ୍ରିପଲ ଲହରୀ ସପ୍ଟା। ଟ୍ରିପଲ, ତଲେ ଡବଲ ସପ୍ଟା ଅଛେ, ଉପରେ ସିଙ୍ଗଲ ଲହରୀ ସପ୍ଟା ଅଛେ। ହଁ, ସିଙ୍ଗଲ ଲହରୀ ସପ୍ଟା। ସିଙ୍ଗଲ ଲହରୀ ସପ୍ଟା ଅଛେ, ଆଉ ଏଇଟା ହଉଛେ ଆଞ୍ଚଲଟା ଦେଖିଦଉନ୍, ସିଙ୍ଗଲ ମୟୂରରେ ଆଞ୍ଚଲଟା ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା 8000 ଟଙ୍କା ପଡ଼ବା ଏଇ ସବୁ। 8000 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଳିଯିବା। ତାପରେ ଟ୍ରିପଲ ଷ୍ଟାର ସପ୍ଟା। ଦେଖୁନ୍, ଇ ଶାଢ଼ୀର ଡିମାଣ୍ଡ ତ ଆପଣମାନେ ଜାଣିଥିବେ, ଏଇଟା ସବୁବେଲେ ଅନାଏସି। ଦେଖୁନ୍, ସରି ଯାଇଥିଲା ଆରେ ପାଲି। ଏଇଟା ଫେର ଗୋଟେ ପିସ୍, ହଁ, ସିର୍ଫ ଗୋଟେ ପିସ୍ ଦଉଛେ ବୁନକର ଏଇଟା। ଏଇଟା ଦେଖୁନ୍, ସେ ବୁକିଂ ହେଇଥିଲା। ବୁକିଂ ହେଇଥିଲା, ହଁ। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ଅଛେ? 9500 ଟଙ୍କା ପଡ଼ବା। 9500 ଟଙ୍କାରେ ଦେଖୁନ୍, ସିଙ୍ଗଲ ପିସ୍ ଅଛେ, ଯାହାକେ ଭଲ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍। ଆଉ ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଆପଣମାନେ ଦେଖବାର୍ କେ ପାଇଯିବେ। ଯଦି ଘରକେ ଭିଜିଟ କରବେ, ଆପଣମାନଙ୍କୁ ବହୁତ ବଢ଼ିଆ ପ୍ରାଇସରେ ୟୁନିକ୍ ୟୁନିକ୍ କଲେକ୍ସନ ମିଳିଯିବା। ଆଉ ବି ଭିତରେ ଅଛେ। ଘରକେ ଭିଜିଟ କରଲେ ଆଉ ବି ଦେଖି ପାରବେ କଲେକ୍ସନ ମାନେ। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୁହାର, ଜୟ ମା ସମଲେଇ।